ଇଟା ହଉଛେ ଡଙ୍ଗରଗଡ଼ର ପାର୍ଟ 3। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଫ୍ରେଣ୍ଡ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡ। ଆଉ ଇଟା ଦେଖୁନ୍, ମୁଇଁ ଏଇନା ଚଢ଼ି ସେ ତଲକେ ପଲେଇ ଆସ୍ଲିନ, ଏଇଟା ବସିଛେଁ। ଏଇଟା ହଉଛେ ପୁରା ତଲର। ଆଉ ଭୋକ୍ ତ ଲାଗୁଥିଲା, କାଁ କରବ? ଆଉ ଏଇଟା ନା ସେମାନେ ନା ଉପରେ ରହିଯାଇଛନ୍, ତ ମୋର୍ ମୋବାଇଲରେ ରିଚାର୍ଜ ସରିଗଲା, ସେଥିର୍ଲାଗି ମୁଇଁ ସେମାନକେ ଫୋନ୍ କରି ନି ପାରବାର୍। ସେମାନେ କରୁଥିବେ, ଲେକିନ୍ ମୋର୍ ଥି ତ ନେଟୱାର୍କ ନି ଆବାର୍, ତ କଲ୍ ନି ଲାଗୁଥିବା। ଆଉ ଦେଖଲି ସେମାନକେ କହ ତ ଆସୁଛନ୍ ବେଲେ ମୁଇଁ ଏଇନେ ଆସିକରି ବସିଛେଁ। ଆଉ ଇଆଡ଼େ ନା କାଣା ପୁରାତନ ଗୁମ୍ଫା ଲେଖା ହେଇଛେ, ବହୁତ ପୁରୁଣା ସାୟଦ୍ ଗୁମ୍ଫା ଥିବା, ଲେକିନ୍ ସେଟା ବନ୍ଦ ଅଛେ। ତ ସାୟଦ୍ ଆମେ ଭାବୁଥିଲୁ କି ଇଆଡ଼େ ଦେଖି ଯିମୁ ବୋଲିକରି, ଲେକିନ୍ ବନ୍ଦ ଅଛେ ବୋଲେ କାଁ କର୍ମା। ତାର୍ ପରେ ଆଉ ଗୁଟେ ଛୋଟ୍ ବମଲେଶ୍ୱରୀ ମାଙ୍କର ମନ୍ଦିର୍ ଅଛେ, ସେନ୍କେ ଆମେ ଚାଲୁଁ ଯିମା। ଏଇଟା ଦେଖୁନ୍, ଆମେ ସେ ମନ୍ଦିର୍କେ ପହଞ୍ଚି ଗଲୁ ଅଟୋରେ। ଆଉ ଏଟା ଅଟୋରୁ ଉତରୁଛୁଁ, ଏନେ ନା ଛୁଆମାନେ, ମାଇଝିମାନେ ଫୁଲ୍ ନିଅ ନିଅ କହିକରି ଇଟା ପୁରା ଅଟୋ ଉପରକେ ଚଢ଼ି ଯାଉଥିଲେ, ତ ଆମେ କହିଲୁ କି ତଲକେ ଟିକେ ଉତରିକି ଦିଅ, ତାର୍ ପରେ ଯାଇକରି ଫୁଲ୍ ନେମୁ କହିକରି। ତାର୍ ପରେ ଫୁଲ୍ ଫୁଲା ଘିନଲୁ। ଆଉ ଇଆଡ଼େ ଚପଲ ଷ୍ଟାଣ୍ଡ ଅଛେ, ଏଟା ଦେଖୁନ୍ ଚପଲ ଷ୍ଟାଣ୍ଡ, ଏନେ ଚପଲ ଚୁପଲି ରଖିକରି ଚାଲୁଁ ଯିମା ମନ୍ଦିର୍କେ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡ, ମନ୍ଦିର୍କେ ଆସୁଛୁଁ, ଏଇଟା ସିଢ଼ି ଚଘମା। ଆଉ ଏଇଟା ଜାଦା ଦୂର୍ ନିନ, ଏଇଟା ପାଖେ ଏକା ଅଛେ, ମତଲବ ଏତେ ସିଢ଼ି ଚଘି ନି ଲାଗେ, ହେ ସାୟଦ୍ 11ଟା କି 12ଟା ସିଢ଼ି ଚଘି ଲାଗ୍ବା, ବେଶୀ ଦୂରେ ନାଇନ। ତ କହେସନ୍ କି ସେ ବମଲେଶ୍ୱରୀ ମା'କେ ଦର୍ଶନ କରିକରି ମା ଛୋଟ୍ ବମଲେଶ୍ୱରୀ ମା'କେ ବି ଦର୍ଶନ କରବାର୍ କଥା, ତାର୍ ହେଲେ ଯାଇକରି ଦର୍ଶନର ପୁଣ୍ୟ ମିଲ୍ସି କହେସନ୍। ତ ସେଥିର୍ଲାଗି ଆମେ ଫେର୍ ଇଟା ପଲେଇ ଆସ୍ଲୁ। ଆଉ ପାଖେ ଏକା ଅଛେ, ଜାଦା ଦୂରେ ନାଇନ। ଇଟା ହଉଛେ ସେ ମନ୍ଦିରଟା, ଆଉ ବହୁତ ପୁରୁଣା ଟାଇପ୍ର ଲାଗୁଛେ, ମସ୍ତ ଦେଖାଯାଉଛେ ମନ୍ଦିରଟା। ଏଇଟା ଦେଖୁନ୍, ସେନେ ଯେତେ ବି ଲୋକମାନେ ଥିଲେ ନା, ସେ ଲୋକମାନେ ବି ଇନକେ ହିଁ ଏକା ଆସିଛନ୍। ଆଉ ଏଇଟା ଆମର୍ ପଛଆଡ଼େ ଦେଖ, ଏତେଟେ ଖରା ଦଉଥିଲା ଯେ କହନି, ପୁରା ବହୁତଟେ ଖରା ଦଉଛେ। ତ ଖରା ଲାଗି ପୁରା ବି ଥକା। ଆଉ ଏଇଟା ହେଇଯାଇଥିଲାନ ସାୟଦ୍ 2-2:30 ବଜି ଯାଇଥିଲାନ, ଏଇଟା ଆମେ ଇନକେ ଆସିଛୁ। ଏଇଟା ଛୋଟ୍ ବମଲେଶ୍ୱରୀ ମାଙ୍କର ମନ୍ଦିର, ଆଉ ଜାଦା ଭିଡ଼୍ ନି ଥାଇ କହ ତ, କମ୍ ଭିଡ଼୍ ଥିଲେ। ତ ବହୁତ ଭଲ୍ ଭାବରେ ଦର୍ଶନ ବି ହେଇଗଲା, ଆଉ ଦର୍ଶନ କରି ସାରଲୁ, ଭଲ୍ ବି ଲାଗଲା, ମନକେ ଶାନ୍ତି ଲାଗଲା। ଆଉ ତାର୍ ପରେ ଏଇଟା ଦେଖ, ଆମେ ଦର୍ଶନ କରିକିରି ସେ ଆମର ପାର୍ଟି ବାଲେ ଠିଆ ହେଇଛନ୍ ଏନେ। ଆଉ ମୁଇଁ ଏଇଟା ପଲେଇ ଆସିକିରି ଇଆଡ଼େ ଭିଡ଼ିଓ ବନଉଥିଲି। ଆଉ ବହୁତ ଲୋକ୍, ଏତେ ଭିଡ଼୍ କହନି, ମତଲବ ଏତେ ଜଣା ନି ପଡୁଥିଲା, କାଏଁଯେ କି ଜାଗା ବଡ଼୍ ଅଛେ ତ ସେଥିର୍ ଲାଗି। ବାହାରେ ଶାଢ଼ୀ ସୁଢ଼ା ମାନେ ବି ମଡ଼େଇଥିଲେ। ଆଉ ମୋର୍ ବ୍ଲଗ୍ କେନ୍ତା ଲାଗ୍ସି ଯେ ଫ୍ରେଣ୍ଡ, କମେଣ୍ଟରେ କହେବେ, ଲାଇକ୍ ସବସ୍କ୍ରାଇବ୍ କରବାର୍ ଭୁଲବେନି। ଆଉ ଏଇଟା ସରଲା ଡଙ୍ଗରଗଡ଼ର ଲାଷ୍ଟ ଭିଡ଼ିଓ ଥିଲା ଏଇଟା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବେ, କମେଣ୍ଟ କରବାର୍ ଭୁଲବେନି, ସବସ୍କ୍ରାଇବ୍ କରବେ ଆଉ ମତେ ଟିକେ ସପୋର୍ଟ କରବେ। ଆଉ ତାର୍ ପରେ ନା ଫ୍ରେଣ୍ଡ, ବହୁତଟେ ଭୋକ୍ ଲାଗୁଥିଲା, ଆଉ ଯିସୁଁ ଖାଇ କାଜେ କହିଲୁ, ଏଇଟା ହୋଟେଲ ଗୁଟେକେ ପଲେଇ ଆସିଥିଲୁ, ଯେନେ କି ପୁରା ଭେଜ୍, ବିନା ପିଆଜ ଲେସୁନ୍ର ବହୁତ ଭଲ୍ ଖାନା ମିଲୁଥିଲା। ତ ସବୁ ଲୋକ୍ ଏନେ ଖାଉଥିଲେ, ଆମେ ଖାଇଲି ଇଟଲି, ଏଟା ଦେଖୁନ୍ ଖାଉଥିଲି। ତାର୍ ପରେ ଏଇଟା ଯାଉଛୁଁ ଚାଲତେଲ୍ ରେଲୱେ ଷ୍ଟେସନ୍ ନିକେ, ଆଉ ଟ୍ରେନ୍ରେ ଯିମା। ଆଉ ଗୁଟେ ଟ୍ରେନ୍ ତ ମିସ୍ ହେଇଗଲା, ତ ଆମକେ ବହୁତ ୱେଟ୍ କରବାର୍ ଲାଗି ପଡ଼ବା ସେ ରେଲୱେ ଷ୍ଟେସନ୍ନେ। ଆଉ ରେଲୱେ ଷ୍ଟେସନ୍ନେ ନ ଜଣେ ବେହୋସ୍ ହେଇଯାଇଥିଲା, ତ ସେନିକେ ଆମେ ଟିକେ ଗଲୁ, ସେଟାକେ ଉଠେଇ ଉଠା ଦେଲୁ, ଆଉ ତାର୍ ପରେ ଆସ୍ଲୁ। ଆଉ ବ୍ଲଗ୍କେ ଇନ ଏଣ୍ଡ କରୁଛେଁ।